ତ ଏବେ ଖାନା ପିନା ସରଲା, ନଦୀରୁ ଆସିକି ଖାନା ପିନା କରିକି ଏବେ ଯାଉଛୁ ଡଣ ଦେଖି। ଇନୁ ଭାଇ ବହୁତ କାଷ୍ଟା, ବହୁତ କାଷ୍ଟାରେ କରୁଛନ୍ ପୁରା, ଏତେ ଛତର, ଏତେ ପୁରା ବହୁତ ହି ଭଲ ଲାଗୁଛେ, ମୁଇଁ ଦେଖଉଛେଁ। ତ ସେନୁ ମହାପ୍ରଭୁ ଆସୁଛନ୍ ଆଉ ଇନ ପଣା ଦିଆଯାଉଛେ। ଏନେ ପଣା ଦିଆଯାଉଛେ। ମାନେ କେଡ଼େ କେଡ଼େ ଛତର ଖାଲି। ଏଟା ହଉଛନ୍ ମା ଦଣ୍ଡକାଳୀ। ଏଟା ଏତ୍କି ହାଣ୍ଡିରେ ଏଟା ପଣା ଲାଗ୍ବା ମହାପ୍ରଭୁକେ। ଇନୁ ଅବଶ୍ୟ ଦେବତା ବି ପଲେଇ ଆସିଥିଲା, ମୁଇଁ ଦେଖେଇ ନାଇଁ ପାରଲି ଆଉ, ମାନେ ବହୁତ ଭିଡ଼ ହେଲା, ହେଥିର୍ ଦେଖେଇ ନାଇଁ ହେଲା। ମାନେ ଇନୁ ମହାପ୍ରଭୁ ପଣା ହାଣ୍ଡିରେ ମୁହଁ ମାରିଥିଲେ ପୁରା, ପୁରା ବଢ଼ିଆ ସିନ୍ଟା ଭଲ ହେଇଥିଲା, ହେଲେ ଭିଡିଓଟା କରି ନାଇଁ ହେଲା। ଆଉ ଏଟା ତାପରେ ପଲେଇ ଆସି କାଲି ମନ୍ଦିର, ମାନେ ମୁଇଁ ପୁରା ଗାଁ ଏକ୍ସପ୍ଲୋର କରିଦେଇଛେ ଭ୍ଲଗ୍ରେ ଛାଡ଼ବାର୍ କି ବୋଲିକି। ଏଟା ଗାଁର କାଲି ମନ୍ଦିର ହେ, ଆଉ ଇନ କାଳି ବହୁତ ହି ପ୍ରତ୍ୟକ୍ଷ ହେ। ଆଉ ଏଟା ସନ୍ଧ୍ୟାରେ ଯାତ୍ରା ହେବା ବୋଲି ଇନ ଆମ୍ ଝୁଲେଇଛନ୍ ଏଟା। ମୁଇଁ ପଚରାଲି ଆମ୍ କାଁ ହେଲେ ଝୁଲେଇଛନ୍, ମାନେ ଏଇଟା ସନ୍ଧ୍ୟାରେ ଆମ୍ ଝିଟା ହେସି, ଆଉ ଏ ଆମଟା ଯେ ପାଏବା ତାର ବହୁତ ପୁଣ୍ୟ ଆଏ। ତ ଚାଲ ଯାଉଁ କାଳୀ ମନ୍ଦିର ଭିତରକେ। ଏଟା ସବୁ ଛତର ମାନେ ଯେନ୍ଟା କି ପୂଜା ହେବା। ତ ମନ୍ଦିର ଭିତରକେ ଯାଉଁ। ମନ୍ଦିର ଭିତରକେ ଗଲା ବେଲେ ଭାଇ ସିରିୟସଲି ବହୁତ ହି ଡର ଲାଗୁଥାଏ ପରା। ଆଉ ଇନ ପୂଜାରୀ କହିଲେ କି ଇନ ଲାଇଟ୍ ବିଲକୁଲ ବି ନାଇଁ ଲାଗେ। ମହାପ୍ରଭୁ ଯେନ୍ ଇନ ଭିତରେ ଅଛନ୍, ଦେଖ ଭିତରେ ମା କାଳୀ ଅଛନ୍। ଆଉ ଯେ ଇନୁ ଉଷନା ଚାଉଲରେ ଗଜା ହେଇଛେ, ଆର୍ ଗୁଟେ ଅସମ୍ଭବ କଥାଟେ ସମସ୍ତେ ଦେଖ ସମ୍ଭବ ହେଇଛେ, ମାନେ ମାଙ୍କର ଦୟାରୁ ହେଇଛେ ଅବଭିୟସଲି, ନହେଲେ ଉଷନା ଚାଉଲରେ କେବେ ଗଜା ହେସି ଥୋଡ଼େ। ଆଉ ତାପରେ ଏଟା ଦେଖ ମନ୍ଦିର ଭିତର, ମନ୍ଦିର ଭିତର ବି ବହୁତ ସୁନ୍ଦର ହେଇଛେ। ଆଉ ଟିକେ ଦେଖେଇଥିତି ଭଲସେ ଯେ, ହେଲେ ଯେନ୍ ମାନେ କାଣା କି ଡଣ୍ କରୁଛନ୍, ସେମାନେ ମାନେ ସମସ୍ତେ ପୁରା ମନ୍ଦିରରେ ପୁରା ଶୁଇ ପଡ଼ିଥିଲେ, ହେଥିଲାଗି ଭଲସେ ଟିକେ ଦେଖେଇ ନାଇଁ ହେଲା। ଆସିଲେ ଏବେ କାଳୀ ମନ୍ଦିରରୁ। ଏତେ ଭଲ ହେଲା, ମୋର ବହୁତ ଇଚ୍ଛା ଥିଲା ମାନେ ଆମର ଗାଁର କାଳୀ ମନ୍ଦିର ଆସବାର କେ। ଏଟା ମାନେ ଡଣ୍ ଟାଇମ୍ ଆର୍ ବାପା କହେସନ୍ କି ଝିଅ ମାନଙ୍କୁ ଏଲାଉ ନାଇଁ ବୋଲି, ଏଲାଉ କଲେ ବୋଲିକି ଗଲି। ଆଉ ମୁଇଁ କ୍ଲିପ୍ ବି ହେଟା ଦେଇଛେ ଯେନ୍, ମୁଇଁ ବାରମ୍ବାର ପଚରାଲି କ୍ଲିପ୍ ଦେବାର ଏଲାଉ କି ନାଇଁ, ଏଲାଉ କି ନାଇଁ, ତ ହଁ ବୋଇଲେ ଯେହେତୁ ଦେଇଛେ, ହେଥିରେ କାଣା ଅଛେ, ଭଗବାନଙ୍କର କଥା ସମସ୍ତେ ଜାନବାର କଥା। ଗୋଟେ ଅସମ୍ଭବ କଥା ନି, ଉଷୁନା ଚାଉଲରୁ ଗଜା ହେବାରଟା ସେନୁ ହେଇଛେ, ତ ସେଟା ଗୋଟେ ବହୁତ ଖୁସି ଲାଗଲା ଦେଖଲି। ଆଉ ଚାଲ ଫେର୍ ସେ ଆମର କଜିନ୍ ମେଟଅପ୍ ହେଲା। କାଲି ବୌଦ୍ଧରେ ଯେନ୍ମାନଙ୍କୁ ଛାଡିକି ଆସିଥିଲୁ, ସେମାନଙ୍କର ସାଙ୍ଗେ ଆଜି ଫେର୍ ମିଶୁଛୁ। ଚାଲ ଦେଖଉଛେ। ଏଇଟା କେନ୍ ଜାଗା ବୋଇଲେ, ଏଇଟା ହଉଛି ମୋର କାକା ଘର ହେ। ଆମର ମାନେ ବାପା ଘରେ ବାପା, କାକା ସବକର ତ ଘର ଇନୁ ଆକା ଗାଁରେ। ଘର ତ ଦେଖାଲି, ମୋର କାକା ଘରଟେ ବାକି ରହେଲା। ଇନ ସମସ୍ତେ ଇନୁ ଗଦା ହେଇଛୁ। ଏଇଟା ଦେଖ ମୋର କାକା ଘର। କାକା, ହାଏ କର। ଆମର ବଲାଙ୍ଗୀର ବାଲେ ଦେଖିଥିବେ, ସାହୁ ଜେରକ୍ସ ସାଇଡ୍ରେ କମ୍ପ୍ୟୁଟର ଦୁକାନ ମୋର କାକାର ହେଟା। ଦାଦା, ଦାଦା, ହାଏ କର। ହାଏ କର। ହଁ, ଏନ୍ତି, ଏନ୍ତି। ଏ ଦେଖ, ଆମର ସମସ୍ତେ ଭ୍ଲଗ୍ ବନଉଛେ। ଆଜ ସମସ୍ତେ ଦେଖ, ଆମର ସମସ୍ତେ ଉନ୍ହା ଦେଇକରି ଅଛନ୍। ସବ୍ ଭଲ୍ ଦିଶୁଛ, ଭଲ୍ ଦିଶୁଛ। ଯା, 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 ପୋଜ୍ ଦେବ, ଯା, ଯା, ଯା। ଏଇଟା ମୋର ମାମା, ଏଇଟା ମା, ମମି, ଖୁଡ଼ି, ନାନା, ସମସ୍ତେ। ଚାଲ, ଆସ, ଆସ, ଆସ। ହେଇଗଲା। ଆସ, ଆସ, ଏଇଟା ଦେଖ ଆମର ସବୁ। ତ ଏନୁ ଷ୍ଟାର୍ଟ ହଉଛେ ଯାତ୍ରା, ପୁରା ମାନେ ଗାଁ ମାହୋଲ ଏଇଟା ପୁରା। ଆମର କୁଟୁମ୍ ଇନ ଚାଟ୍ ଖାଉଛନ୍। ମ୍ୟାକ୍ସ ଜାଣିଥିବେ କି ନି, ଏଇଟା କୁହାହେସି ତାଡ଼ିଆ। ତାଡ଼ିଆ, ଦହିବରା, ଚାଟ୍। ଏଇଟା ସନ୍ଧ୍ୟାବେଲେ ଏନୁ ଷ୍ଟାର୍ଟ ହେଇଯାଏସି ଯାତ୍ରା, ତାର୍ ମାନେ। ଏଟା କେତେ ସାରା ଆମ୍ ଝୁଲିଛେ କି। ଏଟା ପାଇଲେ ବହୁତ ଭଲ୍ ବଲସନ୍, ଯେନ୍ତା ମୁଇଁ କହିଥିଲି। କେତେ ସାରା ଆମ୍ ପୁରା। ଏଟା ଲାଷ୍ଟରେ ଯାଇକି ସବୁଆଡ଼େ ଝୁଲିବେ, ମାନେ ଯିଏ ପାଇଲା ତ ବହୁତ ଭଲ। ଯାର ଭାଗ୍ୟେ ଥିଲା ଆମ୍ ମିଲସି, ମତେ ଗୋଟେ ମିଲଲା। ଆମର ପ୍ରାୟ ମ୍ୟାକ୍ସ ମିଲିଛେ, ଏଇଟା ଗୋଟେ ମିଲିଛେ, ଚାଲ ଦେଖା। ସୋ, ତତେ ମିଲଲା ନା? ହଁ, ତତେ ତଲୁ ମିଲଛେ। ନାଇଁ, ମାନେ ଯିଏ ଲକି ଥିସି ସେମାନଙ୍କୁ ହିଁ ଆମ୍ ମିଲସି, ଆମକୁ ମିଲଲା। ତ ଯାତ୍ରା ଇନ ଖତମ ହେଲା ବୋଧେ, ମୁଇଁ ବି ଇନ ବ୍ଲଗ୍‌କେ ଏଣ୍ଡ କରୁଛେ। ଏଦେ ଆମ ଲୋନିକେ ମିଲିଛେ। ତ ଭିଡିଓଟା ଦେଖ, ଏନ୍ଜୟ କର, ଆଉ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ।